ଖରା ବି ହାର୍ଡ ଅଛେ, କାଠପିଣି ବି ବୋଇଛେଁ ବାବୁ ବି ଟାନ୍ ଅଛେ। ତ ଭାଇ, ପଢ଼ା ଲିଖା ହେଲେ କାଣା କରବ, ସକାଲ ପାଏଲେ କାମ୍। ମୁଇଁ ଗୁଟେ ପାରାଗ୍ରାଫ ଲେଖ୍ସି ବଲସି ଆଉ ଲେଖ୍ସି ଲିଭ୍ ଆପ୍ଲିକେସନ୍। ଇଟା ଏଖା ପଢ଼୍ସି, ଇଟା ଏଖା ମନେ ଅଛେ, ଆଉ କିଛି ନାଇଁ। ଇଟା ଗଲା ରାତି ଚନାକେ ବୁତରେଇ ଥିସି ଆଉ ମିକ୍ସଚର ଚନା କରି ମିଶେଇ କରି ଖାଇ ପକାସି। ମଜା ରାଗ କରୁଛି। ଡ୍ରଇଂ କରସି ମୁଇଁ ନୂଆ ନିୟମରେ। ୱାଟର କଲର ତ ଟିକେ ପାନି ଟିକେ ଟିକେ ଦେସି, ଆଙ୍ଠି ନେ ଦେସି ଆରୁ ଆଙ୍ଠି ନେ ଏଖା ରଙ୍ଗ କରି ପକାସି। ବ୍ୟାକଗ୍ରାଉଣ୍ଡ କଲର ଚାଲିଛି। ଚିତ୍ର ତ ଭଲ୍ ନାଇଁ ବା, ଲେକିନ୍ ମଜା ଲାଗୁଛେ ରଙ୍ଗ ଚାବାର୍ ଲାଗି। ଲାଷ୍ଟ ଖେବାଲେ ଭଲ୍ ଦିଶି ପାରେ। ଆର୍ ଏଟା ହେଲା ଗାଁ ଗହଲିର୍ ସବଜି ବାଲି। ଏଟା ପହଞ୍ଚିଛୁ ଆମେ କାମ ପାଖକେ। ଇ ଗାଡ଼ି ରହିଛେ ରବର ମେସିନ୍, ଯେନ୍ତା କି କୁସେର୍ ପନା ମେସିନ୍ ହେଲା ଦିଶି। ଦେଖ ଦେଖ, ଇମାନେ ଖାଲି ଘଙ୍ଗ ହେଇକରି କାମ କରସି, ଇଟା ଏକା ତାର୍ ଚଲନ୍। ରନ୍ଧା ବଢ଼ା କରବାର୍ ଲାଗି ଇଟା କାଠ ଗୋଟେ ଗୋଟେ ପେଣା ସମସ୍ତେ ନଉଛନ୍। ସବୁ ଲୋକ୍ ନେଲା ପରେ ମୋର୍ ପାଲି ବି ଆଇସି, ତ ଇଟା ମୁଇଁ ନଉଛେଁ। ଦେଖ, ଇଟା ଆମର୍ କମିଆ ପିଲାମାନେ କମେଇଛେ। କରିଦେ। ହାତ ହଲେ କରି। ବାଃ। ଏନ୍ତା ଖରାନ ତମ କାମ କଲେ ମଜା ନି ଲାଗେ। କାଁ କରବ, ଛାଇଁ ଦେଖିକରି ବସି ଦେସି, ଦେଖିଲେ ଛାଇଁ ବି ନି ମିଲେ, ଖରା ନେଖା ବସି ପକାସି। ତ ଇଟା କାଠ ଗୋଦି ଦେଇଛୁଁ, ଗାଡ଼ି ଆସିଲେ ରଥ ମାରିନେମା। ତ ଇଟା କାମ ସରଲା ପରେ ବସିଛୁଁ, କଥାବାର୍ତ୍ତା ଟିକେ ହଉଛୁଁ। ତାପରେ ସେ ଘୁଙ୍ଗ ମେନ୍ ଆସଲା, ଘୁଙ୍ଗ ମେନ୍ ଆସଲା, ଚାଲ ଚାଲ କାଠ ଲଥମା, ଗାଡ଼ି ଆସଲା। ଆଇସୁଁ, ଗାଡ଼ିରେ କାଠ ଜୁଗରାସୁଁ, କାଠ ଜୁଗରା ସାରଲେ ବାନ୍ଧି ବୁନ୍ଧା କରି ଘର ପଲାସୁଁ। ଜୟ ଶ୍ରୀ ରାମ।